ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my mini vlog. Yes, today is the best day for me. Say, because ଆଜି ଥିଲା ଓଡ଼ିଆ ସମାଜର ଜଗନ୍ନାଥ ପୂଜା ବାହାରିନରେ। ତ ମତେ ବି ଇନଭାଇଟ୍ କରିଥିଲେ ଆଉ ଆଉଟ୍ ଅଫ୍ କଣ୍ଟ୍ରି ନିଜର ଓଡ଼ିଆ ୟା ସମ୍ବଲପୁରିଆ ମାନଙ୍କର ସାଙ୍ଗେ ମିଶିଲେ ବହୁତ ଖୁସି ଲାଗ୍ସି, ଲାଇକ୍ ଓନ୍ ଫ୍ୟାମିଲି। ବାକି ଇଟା ଥିଲା ମୋର୍ ଫାର୍ଷ୍ଟ ମିଟ୍ ସମସ୍ତଙ୍କର ସାଙ୍ଗେ। ଆଉ ମୁଇଁ ହେତେ ଦିନ ହେଲାନ ଇନ ଗୁଟେ ବି ଓଡ଼ିଆ ମାନଙ୍କର ସାଙ୍ଗେ ନି ମିଶିଥାଇ କି କଣ୍ଟାକ୍ଟ ବି ନି ଥାଇ। ସ୍ପେଶାଲ thanks two Alka ଦି ମତେ ଡାକବାର୍ ଲାଗି। ତାଙ୍କର୍ ସାଙ୍ଗେ ମୁଇଁ ଭେଟ୍ ପଡ଼ିଥିଲି ଏୟାରପୋର୍ଟରେ, ଆଉ ଏୟାରପୋର୍ଟରେ କଥାବାର୍ତ୍ତା ହଉ ହଉ ମିଶିଗଲୁ। ତାପରେ ସେ କହିଲେ କି ତତେ ଓଡ଼ିଆ ଗ୍ରୁପରେ ଆଡ଼୍ କରିମି, ଆଉ ତୁଇ ଯେନ୍ତା ହେଲେ ବି ଆସବୁ। ଆଉ ଆଜି ଥିଲା ହେ ଦିନ, ଆଉ ମତେ ବି ଡାକିଥିଲେ, ଲୋକେସନ୍ ପଠେଇଥିଲେ, ତ ମୁଇଁ ବି ଲୋକେସନ୍କେ ପହଞ୍ଚି ଗଲି। ଆଉ ମତେ ବି ବହୁତ ଖୁସି ଲାଗଲା ସମସ୍ତଙ୍କର ସାଙ୍ଗେ ମିଶିକରି। ପୁରୀରେ ଜଗନ୍ନାଥ ପୂଜା ଯେନ୍ତା ହେସି, ସେମ୍ ଇନ ବି ବଢ଼ିଆ ପୂଜା ହେଲା। ଲାଗଲା କି ଓଡ଼ିଶାରେ ଅଛେ। ହେନ ଯେନ୍ତା 56 ଭୋଗ ଲାଗ୍ସି, ସେମ୍ ଇନ ବି ସେମ୍ ହିଁ ଭୋଗ ଲାଗିଥିଲା। ଏନ୍ତା ପୂଜା ହରି ବୋଲ। ପରେ ତାପରେ ବହୁତ ବଢ଼ିଆ ୱେଲକମ୍ ହେସି ନ୍ୟୁ ନ୍ୟୁ ମେମ୍ବର ମାନଙ୍କର। ତାପରେ ୱେଲକମ୍ ହେଇସାରିଲା ପରେ ଆରତି ହେସି, ଆରତି ହେଇସାରିଲା ପରେ ପ୍ରସାଦ ସେବନ ହେସି। ତାପରେ ମୁଇଁ ରୁମ୍କେ ଯିବାର୍ ଲାଗି ବାହାରି ପଡ଼ସି। ଆଉ ସମସ୍ତଙ୍କର ସାଙ୍ଗେ ମିଶିକରି ବହୁତ ବଢ଼ିଆ ଖୁସି ଲାଗ୍ସି କି ନିଜର ଏରିଆର ମାନେ ଅଛନ୍ ଇନ ବି। ଆଉ ଓଡ଼ିଆ ସମାଜ ଗ୍ରୁପରେ ବହୁତ ବଢ଼ିଆ ବଢ଼ିଆ ମେମ୍ବର ମାନେ ଅଛନ୍, ଯେନ୍ତା କି ନିଜର ପୁରା ଫିଲ୍ କରଉଛନ୍। And thanks to everyone. ଆପଣମାନଙ୍କୁ ଯଦି ନେକ୍ସଟ ଭିଡ଼ିଓଟା ଦେଖବାର ଅଛେ ବେଲେ ଭିଡ଼ିଓଟା ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଫେର୍ ନେଇକରି ଆସମି ଏନ୍ତା ନୂଆ video. Till then, take care, bye bye, see you. ଜୟ ମା ସମଲେଇ, ଜୟ ଜଗନ୍ନାଥ।